ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଉ କେନ୍ତା ଅଛ? ଆଶା କରୁଛେଁ ସବ୍ ଭଲସେ ଥିବ। ଆଉ ଇଟା ଦେଖ, ଆମେ ଇଟା ରେଲ୍ ଷ୍ଟେସନ୍‌କେ ଇଟା ଆସ୍ଲୁନ, ସମ୍ବଲପୁରକେ ରେଲ୍ ଷ୍ଟେସନ୍ ନ ଅଛୁଁ ଇଟା। ତାପରେ ଇଟା ଘରକେ ଆଇ ସାରିଥିଲୁନ, ଇଟା ସଞ୍ଜବେଲିଆ ଏ 5, ଏ 5:30 ହଉଥିବା। ତ ଇଟା ଆମର୍ ଭାଞ୍ଜି କହିଲେ, ଚାଲ ନଦୀ ଆଡ଼େ ବୁଲେଇ ଆନମି ବୋଇଲେ ଯେ ଇଟା ଆମେ ଯାଉଛୁଁ। ଆଉ ଇଟା ଦେଖ, ସବୁଆଡ଼େ ଘର୍ ଭାଙ୍ଗଲେନ। ଇଆଡ଼େ ସବୁଆଡ଼େ ଘର୍ ମାନେ ଭାଙ୍ଗି ଦଉଛନ୍, କାଏଁଯେ କି ମନ୍ଦିରଟା ବଡ଼ ହେବା, ବଡ଼ କରବେ ଯେ। ଆଉ ମୋର୍ ଭାଞ୍ଜି ଘରେ ଯେନ ରହୁଛନ୍ ସେଟା ବି ଭାଙ୍ଗବେ, ଆଉ ଅଲଗା ଆଡ଼େ ଜାଗା ଦେବେ ତାହାକୁ ବି। ଅଲଗା ଲୋକକୁ ବି ଦେଇ ସାଇଲେନ ଯେ ଦୁରିଆ ଦୁରିଆ ନ ଦେଇଛନ୍। ମୋର୍ ଭାଞ୍ଜି ଘରେ କେନ୍ ଆଡ଼େ ଦେବେ ଯେ କିଏ ଜାନେ। ତ ଇଟା ଯାଉଥିଲୁ ଆମେ ନଦୀ ଆଡ଼େ। ତ ଟିକେ ଭିଡିଓ ଇଟା କରିଦେସି ବଇନି, ଏଇଟା ଭିଡିଓ ଟିକେ କରୁଛେଁ। ଦେଖ, ଇଟା ମାନେ ସବୁ ଘର୍ ଥିଲା, ସବୁ ଭାଙ୍ଗି ଦେଇଛନ୍ ଇଟା। ଖାଲି ବେଶୀ ନାଇଁ ନା, ହେଇ 15ଟା ଖଣ୍ଡେ ଘର୍ ଅଛେ କହୁଥିଲେ। ଆଉ ଇଟା ଦେଖ, ସ୍ୱର୍ଗଦ୍ୱାର୍ ତାକର୍ ଘର୍ ପାଖେ ହିଁ ଅଛେ ଇଟା। ଇଟା ସ୍ୱର୍ଗଦ୍ୱାର୍ ଏ। ଆମେ ଗଲା ବେଲେ ଗୁଟେ ପୁରଉଥିଲେ ଲାସ୍, ଆନିଥିଲେ ହେଟା। ଇଟା ଦେଖ, ସ୍ୱର୍ଗଦ୍ୱାର୍ ଇଟା। ଇଟା ଫେର୍ ଯାଉଛୁଁ ଆମେ ନଦୀ ଆଡ଼କେ, ରୋଡର ସିଆଡ଼େ ନଦୀ ଅଛେ। ଇଟା ପହଞ୍ଚି ଗଲୁ ଇଟା ନଦୀକେ। ତଲ୍ ଆଡ଼େ ନାଇଁ ଉତରିନ, ଛୁଆମାନେ ଥିଲେ ବୋଲି ନାଇଁ ଉତରିଲି। ଆଉ ଥରେ ଆସିଥିନି ଯେ ଉତରିଥିନି ତଲକେ। ଇଟା ତାପରେ ଉପର ସାଇଡ୍ ଇଟା ଯାଉଛୁଁ ରୋଡ ଆଡ଼େ। ଇଆଡ଼େ ଦିଶବା, ଆସ, ଇଆଡ଼କେ ଆସ ବୋଇଲେ। ତ ଇଟା ଆମେ ଯାଉଛେଁ। ଇଟା ଦେଖ, ଇଟା ସବୁ ମହାନଦୀ ଇଟା। ପୁରା ଯେତେ ଆଡ଼େ ଦେଖ ପୁରା ପାନି ପାନି। ମୋର୍ ଭାଞ୍ଜି କହୁଥିଲେ, ଇନ ମାଛ୍ ଧରୁଛନ୍ ଦେଖ ବୋଲୁଥିଲେ। ଆର୍ ମତେ ବତଉଥିଲେ, ଦେଖ କେତେ ଧରୁ ଅଛେ ବୋଲିକରି। ହେନ ଗୁଟେ ବ୍ରିଜ୍ ଅଛେ ବୋଲୁଥିଲେ ହେଟା ମତେ। ଇଟା ମୁଇଁ ଟିକେ କରିଦେସି ବୋଇଲି, ଆଉ ଗୁଟେ ଭିଡିଓ ଟେ କରୁଛି। ବେଶୀ ବେଲ୍ ନାଇଁ ରହି, ପଲେଇ ଆସ୍ଲୁ, ସଞ୍ଜ ବି ହେଇଯାଇଥିଲା ନ। ଟିକେ ଯାଇକି କଲି ଏଟା। ଏରିଆ ପୁରା, ଇ ଏରିଆ ଆମର ପଡ଼ା, ପୁରା ଏଇଟା ବି ସିଜ୍ କରିଦେବେ। ହଁ। ଟୁକେଲ୍ ଗୁଟେ ନ ପାନି ନ ଭସି ଯାଇଥିଲା ବୋଲୁଥିଲେ। ଆଉ ଏଟା ଦେଖ, ଘରକେ ଯାଉଛୁଁ। ଏଟା ମାନେ ସବୁ ଘର୍ ମାନେ ଭାଙ୍ଗି ଭାଙ୍ଗି ଦେଇଛନ୍। କେନ୍ କେନ୍ ଗୁଟେ ଗୁଟେ ଅଛେ। ଆଉ ଏଟା ଦେଖ, ରାସ୍ତା ନୁ ମନ୍ଦିର୍ ମାନେ ଅଛେ ଯେ ସିଧା ସେଟା ଟିକେ ଭିଡିଓ କରତେ ଲାଗୁଥିଲା। ଛୋଟ ଛୋଟ ମନ୍ଦିର୍ ମାନେ ଅଛେ ଯେ ଭିଡିଓ ମାନେ ଟିକେ ଟିକେ କରିଦଉଥିଲା। ଏଇଟା ଦେଖ, ଏଇଟା ବଡ଼ ମନ୍ଦିର, ଛୋଟ ମନ୍ଦିର। ଆର୍ ନ ଅଛି ଯେ। ଇଟା ଘରକେ ଯାଉଛୁଁ ଆମେ, ଇଟା ମାନେ ସବୁ ଭାଙ୍ଗବେ। ଏବେ ଘରକେ ପଲେଇ ଆସ୍ଲୁନ ଇଟା। ଦେଖ, ଇଟା ସବୁଆଡ଼େ ଘର୍ ଥିଲା। କେତେ କରମା? ଘରକେ ଆଇଲୁ ଇଟା। ଇଟା ତ ଆର ଦିନଟେ ଆମେ ମନ୍ଦିର୍ ଯାଇଥିଲୁ। ଆଉ ମନ୍ଦିର୍ ନୁ ଆସ୍ଲୁ, ଲେଟ୍ ହେଇଗଲା। ହେଇ ଦିନ ଆମ୍କେ ଆସ୍ବାର୍ ଥିଲା, ତ ନାଇଁ ଆସି ପାର୍ଲୁ। ତ ଇଟା ଶାଗ୍ ତୁଲିଥିଲେ ମୋର୍ ଭାଞ୍ଜି, ଆଉ ଇଟା ତାମାନେ କେନ୍ ଆଡ଼େ ଯାଇଥିଲେ ବେଲେ ମତେ କହେଲେ ଭାଜୁଥିବ ମାଇଁ ବୋଇଲେ। ତ ଇଟା ମୁଇଁ ଶାଗ୍‌କେ ଧୋଉଛେଁ ବାଛି ବୁଛା କରି ଭାଜ୍ବାର୍ ଲାଗି। ମାଛ୍ ବି ଆନିଥିଲେ, ତ ଶାଗ୍‌କେ ଭାଜି ଦେସି ଆଉ ତାପରେ ମାଛ୍‌କେ ଧୁଇକିନା ଭାଜ୍ମି କହେଲି। ତ ଇଟା ଶାଗ୍ ଧୋଉଛେଁ ମୁଇଁ ଇଟା। ଅନୁ ଆଦି ଆଡ଼େ ଖେଲୁଥିଲେ। ଏ ଦେଖ, ଅନୁ ଇଟା ମନ୍ଦିର୍ ନ ଚୁଡ଼ି ଘିନିଥିଲା ଯେ ଦେଖଉଛେ। ଏଇଟା ପିଆଜ୍ ଆଉ ଟମାଟର ବାହାର୍ କରିଥିନି କାଟବାର୍ ଲାଗି, ଶାଗ୍ ଭାଜବାର୍। ଏଇଟା ଅଛେ, ପିଆଜ୍ ଟମାଟର କାଟୁଛେଁ ଶାଗ୍ ଭାଜବାର୍ ଲାଗି। କଢ଼େଇ ବସେଇ ଦେଇଛେଁ। ପୁଡ଼ି ଯାଉଥିଲା କଢ଼େଇ ଯେ ହିଟର୍ ବନ୍ଦ କରିଦେଇଥିନି। ଏଇଟା ପିଆଜ୍, ମିର୍ଚା, ସୋରଷ ଦେଇକରି ଏଇଟା ଭାଜୁଛେଁ। ଏଇଟା ଟମାଟର ନୁନ୍ ଦେଇଦେଲି, ଏଇଟା ଭାଜୁଛେଁ। ଇଟା ଶାଗ୍ ଭାଜି ସାଇଲି। ତାପରେ ମାଛ୍‌କେ ଧୁଇ ଦେଇଥିଲି ଆର୍ ନୁନ୍ ହଲ୍ଦି ସାନି ଦେଇଥିଲି। ତାପରେ ଏଟାକେ ଫ୍ରାଏ କରୁଛେଁ ମୁଇଁ ମାଛ୍‌କେ। ଏଟା ଦେଖ, ଏଟା ଫ୍ରାଏ କରୁଛେଁ। ତାପରେ ମୋର୍ ଭାଞ୍ଜି ଘରେ ଆସ୍ଲେ। ଆଉ ଇଟା ଗଣେଶ ପୂଜାର ଇଟା ବିସର୍ଜନ ହଉଥିଲା ଯେ ଇଟା ସେ ବାଘର ନାଚ୍ ହଉଥିଲା, ଡିଜେ ବି ବାଜୁଥିଲା। ତ ଦେଖି ଯାଇଥିଲୁ ଆମେ ଛତ୍‌କେ, ଆଉ ଛୁଆମାନକେ ବି ନେଇକରି ଦେଖେଇ ବୋଇଲେ ଛୁଆମାନେ ବି ଡରଲେ ଯେ ବେଶୀ ନାଇଁ ଦେଖି ଟିକେ ଜାଗେ ଦେଖି ପଲେଇ ଆସ୍ଲୁ। ଏଟା ଦେଖ, ବାଘର ନାଚ୍। ଇଆଡ଼େ ଡିଜେ ବି ବାଜୁଥିଲା। ଆମର୍ ଭିଡିଓ ଭଲ୍ ଲାଗ୍ବା ବୋଲେ ଲାଇକ୍ କରିଦେବେ, ସେୟାର୍ କରିଦେବେ, କମେଣ୍ଟ ବି କରବେ ଆର୍ ଆମର୍ ଚ୍ୟାନେଲ୍‌କେ କିଏ ନୂଆ ଅଛ ବୋଲେ ସବସ୍କ୍ରାଇବ୍ ବି କରିଦେବ। Bye, good night.